ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମଙ୍ଗଳା, ଜୟ ମା ସମଲେଇ। ମୁଇଁ ଝିଲି, ମୋର୍ ଚ୍ୟାନେଲ୍ ନମିତା ସମ୍ବଲପୁରୀ ଭ୍ଲଗ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଫ୍ରେଣ୍ଡସ୍। ତ ଚାଲୁନ୍, ଆଜି ଦେଖମା ମୋର୍ ପୁଅର ଭିଡିଓ। ନବୋଦୟରେ ତାର୍ କ୍ୱାର୍ଟରକେ ଯିମା। ମିଟିଂ ତ ଏଇଟା ସରିଗଲା। ତ କେନ୍ କ୍ୱାର୍ଟର ପାଇଛେ, କାଣା ପାଇଛେ, ଆପଣ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ସବୁ ଦେଖିବେ ଫ୍ରେଣ୍ଡ। ମିଟିଂ ସରିଗଲା, ଏବେ ଏଇଟା ବାବୁକେ ତାର୍ କ୍ୱାର୍ଟରକେ ନେଇ ଛାଡୁଛୁ। କାଁ କ୍ୱାର୍ଟର ପାଇଛେ ରେ ପୁଅ? ଉଦୟଗିରି। ଉଦୟଗିରି ପରେ ପାଇଛେ। ଉପରେ କି ତଲେ କାଣା? ଉପରେ। ସୋ ଫ୍ରେଣ୍ଡସ୍, ଇଟା ଆମେ ଯାଉଛୁଁ ଯେନେ ବାବୁର୍ କ୍ୱାର୍ଟର ପାଇଛେ। ଆଉ ତଲର୍ କ୍ୱାର୍ଟର ହଉଛେ ନୀଳଗିରି, ତଲର୍ ରୁମ୍ ଯେନ୍ଟା ଅଛେ ନୀଳଗିରି, ଆଉ ଉପରେ ଯେନ୍ ବାବୁଟା ଅଛେ ସେଟା ହଉଛେ ଉଦୟଗିରି। ତ ଏଟା ଦେଖୁନ୍, ଆମେ ପଶଲୁନ ରୁମ୍‌କେ। ଆଉ ଏଟା ମୋର୍ ଭାଇ ଧରିଛେ ବାକ୍ସ ଆଉ ଆଜ୍ଞା, ଆଉ ମୁଇଁ ବାଲ୍ଟି ବୁଲ୍ଟା ସବୁ ଧରିଛେଁ। ତ ଏଟା ଉପର୍ କ୍ୱାର୍ଟର ପାଇଛେ ବାବୁ। ତ ଏଟା ତାହାକେ ଏଟା ଏବେ ତାର୍ କ୍ୱାର୍ଟରକେ, ତାର୍ ବେଡ୍‌କେ ଏଟା ଏଛେନ୍ ନେଇ ଦଉଛୁଁ। ତ ଏଟା ଆସିଗଲୁ ଆମେ ଉପରକେ, 2 ନମ୍ବର ଫ୍ଲୋର୍‌କେ। ତ ଇନେ ଏଟା ବାବୁ ପାଇଛେ। ଦେଖୁନ୍, ଛୁଆମାନେ କେତେ ସୁନ୍ଦର ଇଟା ପୁରା ଅଛନ୍। ଆଉ ଘରକେ ଢୁକି ଗଲାକେ ପୁରା ସେ ଟ୍ରେନ୍ ଗାଡ଼ିକେ ଆସ୍ଲା ଭଲିଆ ଲାଗଲା ଫ୍ରେଣ୍ଡସ୍, ପୁରା ସେ ଟ୍ରେନ୍‌ରେ ବସ୍ଲା ଭଲିଆ ଲାଗଲା, ହେନ୍ତା ସବୁ କିଛି ଅଛେ ପୁରା। ଆଉ ସିମେଣ୍ଟର ବେଡ୍ ମାନେ ଇଟା ଦେଖୁନ୍ ବନା ହେଇଛେ। ଆଉ ବାବୁ ଯେନେ ରହୁଛେ, ଯେନ୍ ସାଇଡ୍ ରହୁଛେ, ସେ ସାଇଡ୍‌ର ଉପରେ ବେଡ୍ ନାଇନ। ଆଉ ତାର୍ ତଲର୍ ବେଡ୍, ମାନେ ତାର୍ ରାଇଟ୍ ସାଇଡ୍‌ର, ମାନେ ଠାନେ ସେନେ ଯେନ୍ ବେଡ୍ ମାନେ ଅଛେ, ବେଡ୍‌ର ଉପରେ ଫେର୍ ଗୁଟେ ଗୁଟେ ମାନେ ପ୍ଲାଇବୋର୍ଡ ଦେଇକିରି ଉପରେ ବି ଛୁଆମାନଙ୍କୁ ଶୁଇବାର୍ ବ୍ୟବସ୍ଥା ହେଇଛେ। ତ ବାବୁରଟା ଯେନ୍ଟା ସେଟା ଖାଲି ମେଲା ଅଛେ, ଖାଲି ବେଡ୍ ଅଛେ, ଦେଖୁନ୍ ଇଟା। ଆଉ ଏଟା ଛୁଆମାନେ ସବୁ ଏନ୍ତା ହିସାବରେ ଏଟା ରହୁଛନ୍ ନବୋଦୟରେ। ମା ବାପା ଛାଡ଼ିକରି ଆସିକରି ପଢ଼ବାର୍ ଲାଗି, ନିଜର୍ ଜୀବନକେ, ନିଜର୍ ମାନେ ଲାଇଫ୍‌କେ ଭଲସେ ମାନେ ଏଟା କରବାର୍ ଲାଗି, ଜୀବନ ଜୀବିକା, ଜୀବନ ଇଏ କରବାର୍ ଲାଗି, ପାଠ ପଢ଼ିକରି ମଣିଷ ହେବାର୍ ଲାଗି। ତ ଏଟା ଦେଖୁନ୍, ଛୁଆମାନେ ସବୁ ବହୁତ ବହୁତ ଦୂରରୁ ଆସିଛନ୍। ଆଉ ଆମର୍‌ଟା ତ ପୁରା ପାଖେ ଅଛେ ଫ୍ରେଣ୍ଡ, ସେଥିର୍ଲାଗି ବି ଟିକେ ଭଲ୍ ଲାଗୁଛେ। ଆଉ ଏଟା ଲାଟ୍ରିନ୍ ବାଥରୁମ୍ ଛୁଆମାନଙ୍କର ଟିକେ ଯୋଉ ଦେଖମା ବଏଲୁ। ଆଉ ସବୁ ମା ବାପା ତ ସେଟା ଆଘୁ ଚାହିଁବେ ଯେ କେନ୍ତା ଛୁଆ ଆସିଲେ ତାର୍ ଗଧା ବୁଡ଼ା ସବୁ କିଛି କେନ୍ତା ସୁବିଧା ଅଛେ କାଣା ନାଇଁ, ସବୁ ତ ଚେକ୍ କରବାକେ ପଡ଼ବା ଏକା, ଯେହେତୁ ଛୁଆକେ ବାହାରକେ ଛାଡୁଛୁଁ। ତ ଏଟା ଦେଖୁନ୍, ଉପରେ ଦୁଇଟା ଲାଟ୍ରିନ୍ ଥିଲା, କିନ୍ତୁ ତଲେ ସବୁ ଗାଧବାର୍ ସବୁ କିଛି ସୁବିଧା ଅଛେ। ତଲେ ବହୁତ ସାରା ଅଛେ, ଇଆଡ଼ୁ ତଲକେ ବି ଏଟା ଯାଇ ହେବା। ତ ତଲକେ ଏଇଟା ଆମେ ଯାଉଛୁଁ। ତ ଏଟା ତଲେ ବି ବହୁତ ପୁରା ସୁବିଧା ଅଛେ, ନାଇଁ ଯାଇନ ତଲକେ, ପଛେ ଯିମା ବଏଲୁ। ତ ଦେଖୁନ୍, ଏଇଟା ବହୁତ। ସୋ ଫ୍ରେଣ୍ଡ, ଫାଇନାଲି ଆମେ ପଲେଇ ଆଇଲୁନ। ମୋର୍ ପୁଅକେ ଏଇଟା ତାର୍ ବେଡ୍‌ରେ ଏଇଟା ବସିଛେ, ଗଦା ଗୁଦି କିଛି ନାଇଁ ଦବା ତ ସବୁ ଦେଲେ ସାମାନ ପତର। କେନ୍ତା ଲାଗୁଛେ ପୁଅ? ଆଉ ସର୍ କରିବୁ, ପାଠ ପଢ଼ବୁ, ଆଉ ସର୍ ନାଇଁ କରିବୁ। ବାବୁକେ ଏବେ କାଇନେ 4 ବଜେ ତକ୍ ଯିମୁ, ଖାନା ପିଇବା ସବୁ ମାନେ ହେଇଛେ ଆରେଞ୍ଜମେଣ୍ଟଟା। ଗେଲାଟା ଟିକେ ଦେଖି ଯିବୁ ଗାଧି। ସୋ ବାବୁର୍ କ୍ୱାର୍ଟର ତ ସବୁ ମାନେ ଦେଖି ଦେଖା ତାର୍ ବେଡ୍ ବୁଡ଼ା ସବୁ କରିକି ସେଟିଂ କରି କୁରା କରି ଆସ୍ଲୁ। ତାପରେ ଏଇଟା କାଣା ନେବେ ଛୁଆମାନେ ଆଉ ଛୁଆମାନଙ୍କୁ ନବୋଦୟରେ କାଣା କାଣା ମିଲସି, କାଣା କାଣା ଦେସନ୍, ତ ସେଟା ସବୁ ଆଜି ଦେଖମା ଫ୍ରେଣ୍ଡସ୍ ଭିଡିଓରେ। ତ ଏଇଟା ଛୁଆମାନେ ଲାଇନ୍ ଲମିଛନ୍ ଅଫିସରେ, ଆଉ ଇନେ ଏଇଟା ଛୁଆମାନଙ୍କୁ ଖାତା ଦେବେ, ଆଉ ଗୁଟେ ଗୁଟେ ବେଡସିଟ୍ ଦେବେ, ଆଉ ଟାୱେଲ୍ ଗୁଟେ ଗୁଟେ ଦେବେ। ତ ସେଥିର୍ ଏଇଟା ଛୁଆମାନେ ଲାଇନ୍ ଲମିଛନ୍। ଆଉ ଯେତେ ଦେଖୁନ୍, 7th 8th class ଛୁଆମାନେ, ଏଇଟା ତାଙ୍କର ମର୍ଣ୍ଣିଂ କ୍ଲାସ୍ ଥିଲା, ଏଇଟା ଛୁଟି ହେଲା, ଛୁଆମାନେ ତାଙ୍କର କ୍ୱାର୍ଟରକେ ଯାଉଛନ୍। ଆଉ ଏଇଟା ଦେଖୁନ୍, ଆମର୍ ବାବୁମାନେ ଏଇଟା ଲାଇନ୍‌ରେ ଅଛନ୍। ଆଉ ଏଇଟା ସବୁ ତାକର୍ ନାଁ ମାନେ ଲେଖିକରି, କେନ୍ କ୍ୱାର୍ଟର ପାଇଛନ୍, କାଣା ସବୁ ଲେଖିକରି ସିଗ୍ନେଚର୍ ଦେବେ ଆଉ ତାଙ୍କର୍ ସାମାନ ଆନବେ। ତ ଏଇଟା ଦେଖୁନ୍, ଇ ଅଫିସର ଏଇଟା ନେବେ ବେଡସିଟ୍, ଟାୱେଲ୍ ଆଉ ମାନେ ଖାତା କପି ନେବେ। ତ ଏଇଟା ବାବୁ ବି ଆମର୍ ଠିଆ ହେଇଛେ, ମଶାରୀ ବି ଦଉଛନ୍, ସରି। ଆଉ ଏଇଟା ବାବୁ ଆନଲାନ ତାରଟା ମଶାରୀ, ବେଡସିଟ୍ ଆଉ ଏଇଟା ଖାତା ଦେଖୁନ୍ ଆଉ ଟାୱେଲ୍ ଗୁଟେ। ତ ଏଇଟା ଫିର୍ ଏଇଟା ଆଉ ଗୁଟେ ଅଫିସ କ୍ୱାର୍ଟରକେ ଯାଉଛନ୍, ଯେନେ କି ମାନେ ତାକେ ଗଦା ଦେବେ ଆଉ ତକିଆ ଦେବେ। ତ ଏଇଟା ସେନକେ ଫିର୍ ଏଇଟା ଦି ବାପ୍ ପୁଅ ଯାଉଛନ୍। ମୁଇଁ ନାଇଁ ଯାଇ, ଚିକି ଯାଇଥିଲା। ମୁଇଁ ଖରାରେ ଟିକେ ମତେ ଭଲ୍ ନାଇଁ ଲାଗୁଥାଇ ବୋଇଲେ ମୁଇଁ ବସିଥିନି। ତ ଏଇଟା ଦି ବାପ୍ ପୁଅ ଏଇଟା ଯାଉଛନ୍ ଗଦା ଆନବାର୍ ଲାଗି। ତ ଏଇଟା ଦେଖୁନ୍, ଧରିକିରି ଏଇଟା ଆସୁଛନ୍ ଗଦା। ଆଉ ଏଇଟା ନୂଆ ହିସାବ, ମାନେ ନୂଆ ନୂଆ ଏଇଟା ଦେଇଛନ୍ ଛୁଆମାନଙ୍କୁ। ଏଇଟା ଜୁନ୍ହାଟା ମାନେ ଦେଇଛନ୍, ନୂଆଟା ନାଇଁ ଆସବାର୍ ତାଲ୍। ନୂଆଟା ଆସଲେ ତାପରେ ନୂଆଟା ବି ଦେମା କହୁଥିଲେ। ତ ଏଇଟା ଦେଖୁନ୍, ମୁଇଁ ଇନେ ଥାଇକିରା ଭିଡିଓ ଟିକେ କରି ପକଉଛେଁ। ଖରା ତ ଯେନ୍ ହଉଛେ ଯେ ନାଇଁ କହୁନ ଫ୍ରେଣ୍ଡସ୍, କାଣା କହେବେ, ଯେନ୍ତା ଖରା ହଉଛେ ଯେ ପୁରା ପାଗଲ୍ ହେଇଯିବେ। ଆଉ ଦେଖୁନ୍, ଏଇଟା ତାର୍ପରେ ଏଇଟା ଛୁଆମାନେ ଏଇଟା ପଲେଇ ଆସ୍ଲୁନ। ଆଉ ଏଇଟା ତାଙ୍କର ଟ୍ରେ ଆଉ ଗ୍ଲାସ୍ ଇଟା ଦେଉଛନ୍ ତାହାକୁ। ତ ସେଥିର୍ଲାଗି ବି ଇଟା ଆମର୍ କ୍ୟାଣ୍ଟିନ୍‌ରେ ଇଟା ଯେନ୍ଟାକି ଖାନା ପିନା ସବୁ ତାଙ୍କର୍ ହେସି, ଇନେ ମିଟିଂ ବି ହେଇଥିଲା। ତ ଇଟା ଦଉଛନ୍ ଇନେ ତାଙ୍କର୍ ନିଜର୍ ଟ୍ରେ ଆଉ ଗ୍ଲାସ୍, ସେଟା ତାଙ୍କର୍ ପାଖେ ରଖ୍ବେ ସବୁ ଦିନର୍ ଲାଗି। ତ ଇନୁ ସେମାନେ ନେବେ ଟ୍ରେ ଆଉ ଗ୍ଲାସ୍। ତାପରେ ଖାଏବାକେ ବି ଇଟା ହେଇଗଲାନ ଟାଇମ୍, ତ ଖାଏବା ଲାଗି ବି ସମସ୍ତଙ୍କୁ ଇଟା ଦେଇଦେଲିନ। ଆଉ ଆମେ ଯେତେ ମାନେ ମାତା ପିତା, ପ୍ୟାରେଣ୍ଟସ୍ ଯାଇଥିନୁ ଛୁଆମାନଙ୍କର, ସମସ୍ତଙ୍କର ଖାଏବାର ଆରେଞ୍ଜମେଣ୍ଟ କରାହେଇଥିଲା ଫ୍ରେଣ୍ଡ, ବହୁତ ଭଲ୍ ଲାଗଲା। ଆଉ ଦେଖୁନ୍, ଇଟା ଛୁଆମାନେ ତାକର୍ ଗ୍ଲାସ୍ ଆଉ ଟ୍ରେ ନେବାର୍ ଲାଗି ଇଟା ଲାଇନ୍‌ରେ ଅଛନ୍। ବାବୁମାନେ ବି ଇଟା ସବୁ ଛିଡ଼ା ହେଇଛନ୍। ଆଉ ଇଟା ଆଜ୍ଞାମାନେ ଇଟା ତାଙ୍କୁ ତାଙ୍କର୍ ନାଁ ମାନେ ଲେଖିକି ସିଗ୍ନେଚର୍ ଦେଇ ଦେଇକରି ଇଟା ନଉଛନ୍। ଆଉ ଦେଖୁନ୍, ଇଟା ଛୁଆମାନେ ଇଟା ପଲେଇ ଆସ୍ଲେନ ଇଟା ଖାଇବାର୍ ଲାଗି। ତ ଇଟା ଖାଉଛନ୍, ଇଟା ବାବୁମାନେ ଖାଉଛନ୍। ଇଟା ଗୁଟେ ଦିଦିଟେ ବି, ତାଙ୍କର୍ ବାବୁ ବି ଇଟା ଏନେ ମାନେ ପାଇଛନ୍। ତ ଇଟା ପାଖେ ପାଖେ କା ବସିଛନ୍। ଯେତେ ଇଟା ବାବୁର୍ ସାଙ୍ଗେ ଯେନ୍ ପାଖେ ପାଖେ ବସିଛନ୍, ସମସ୍ତେ ମାନେ ଜନାର୍ ଚିହ୍ନାର୍, ସବୁ ଛୁଆମାନେ ରିଲେଟିଭ୍ ଏକା ହେବେ। ତ ଇଟା ପ୍ୟାରେଣ୍ଟସ୍ ମାନେ ବି ସମସ୍ତେ ଖାଉଛନ୍, ଛୁଆମାନେ ବି ଖାଉଛନ୍, ଷ୍ଟୁଡେଣ୍ଟ ମାନେ ବି ଖାଉଛନ୍। ଆଉ ବହୁତ ବଢ଼ିଆ ହେଇଥିଲା ଫ୍ରେଣ୍ଡ। ଦାଲ୍ ହେଇଥିଲା, ଦାଲ୍ ମାନେ ଖଟା ହେଇଥିଲା, ଆଉ ତରକାରୀ ହେଇଥିଲା। ଆଉ ସୁଦଶା ବ୍ରତ ଥିଲା, ତ ମୁଇଁ ନେଇ ଖାଇ ସେଦିନ, ସମସ୍ତେ ଖାଇଲେ। ତ ଇଟା ଖାନା ପିନା ସବୁ ସରିଗଲାନ। ଇଟା ଆମେ ବସିଛୁଁ ଆସିକରି ଫେର୍ ମୋର୍ ବେଟାର୍ କ୍ୱାର୍ଟରରେ। ତ ମୁଇଁ ତ ନେଇ ଖାଇ, ସମସ୍ତେ ଖାଇଲେ। ତ ଇଟା ଭଲ୍ ନାଇଁ ଲାଗବାର୍ ଫ୍ରେଣ୍ଡସ୍, ବହୁତ ଖରାପ୍ ଲାଗୁଛେ ମୋର୍ ପୁଅକେ ଛାଡ଼ି କରି ଯିମି ବୋଲିକରି। ହସି ବି ନାଇଁ ପାରୁଛେଁ, କାନ୍ଦି ନାଇଁ ପାରୁଛେଁ। ଦୁଃଖ ବି ଲାଗୁଛେ, ଖୁସି ବି ଲାଗୁଛେ। ଦୁଃଖ ଲାଗୁଛେ ଯେ ମୋର୍ ପୁଅକେ ଛାଡ଼ି କରି ଯିମୁ ବୋଲିକରି, ଆଉ ଖୁସି ଲାଗୁଛେ ଯେ ମୋର୍ ପୁଅର୍ ଭାଗ୍ୟ ଭଲ୍ ଯେ ଏନ୍ତା ଗୁଟେ ପ୍ଲାଟଫର୍ମଟେ ପାଇଛେ, ଏନ୍ତା ଗୁଟେ ବିଦ୍ୟାଳୟଟେ ପାଇଛେ, ନିଜେ ପାଠ ପଢ଼ିକରି ନିଜର୍ ମାନେ ଭଲ୍ ମଣିଷଟେ ହେଇପାରବା ବୋଲି ଆଶାଟେ ରଖିଛେ। ମା ମଙ୍ଗଳାଙ୍କର୍ ଠାନେ ପ୍ରାର୍ଥନାଟେ ବି ଅଛେ ଯେ ମୋର୍ ପୁଅ ଭଲ୍ ଜାଗା ଗୁଟେରେ ତାର୍ ମାନେ ଭବିଷ୍ୟତଟା ନିର୍ମାଣ ହେବା ବୋଲିକରି। ତ ଇଟା ଦେଖୁନ୍, ଲାଷ୍ଟ ଟାଇମ୍‌ରେ ଇଟା ଆମେ ଇଟା ପଲେଇ ଆସ୍ଲୁନ ଫ୍ରେଣ୍ଡସ୍। ଆଉ ଇଟା ତାର୍ ବାପାର୍ ସାଙ୍ଗେ ଇଟା ଦୁଇ ବାପ୍ ପୁଅ ଇଟା ଟିକେ ଭେଟ୍‌ଘାଟ୍ ହଉଛନ୍। ଆଉ ବାପା କହୁଥିଲେ, ଭଲ୍‌ସେ ପଢ଼ାପଢ଼ି କରବୁ ବେଟା ବୋଲିକରି। ଆଉ ଇଟା ଟିକେ ସ୍ନେହ ମମତା ହଉଥିଲା ଦୁଇ ବାପ୍ ପୁଅର। ଆଉ ମୁଇଁ ବି ଟିକେ ଇଟା ମୋର୍ ପୁଅକେ କହେଲି, ଯାଉଛୁଁ ବେଟା, ଭଲ୍‌ସେ ରହେବୁ ବୋଲିକରି, ପଢ଼ା ଲିଖା କରବୁ, ଆଉ ଅନ୍ୟ ମାନେ ଖେଲକୁଦରେ ଧ୍ୟାନ୍ ନାଇଁ ଦେବୁ, ମାନେ ଭଲ୍‌ସେ ରହେବୁ ବୋଲିକରି ମୁଇଁ ବି ଇଟା କହୁଥିଲି। ହସି ଲାଗୁଥିଲା, ଛୁଆର୍ ଆଘାରେ କାନ୍ଦବେ କାଁ ଫ୍ରେଣ୍ଡ, ଛୁଆର୍ ମନୋବଳକେ ମାନେ ଦୁର୍ବଳ କରବାର୍ ଲାଗି। ତ ଇଟା ଆମେ ଅଲରେଡ଼ି ପଲେଇ ଆସ୍ଲୁନ ନବୋଦୟରୁ ଫ୍ରେଣ୍ଡସ୍, ମୋର୍ ପୁଅକେ ଛାଡ଼ି ଦେଇକରି। ବହୁତ ବହୁତ ଖରାପ୍ ଲାଗୁଛେ। ତ କାଁ କର୍ମା, ଏନ୍ତା ଥିଲା ଆଜି ମୋର୍ ପୁଅର୍ ଭିଡ଼ିଓ। ଆଉ ସବୁ ଜିନିଷ୍ ମାନେ ଯାହା ନବୋଦୟରେ ଦେଲେ, ଆଉ ନୂଆ ନୂଆ ସବୁ ମାନେ କିଣବାକେ ପଡ଼୍ସି, କିନ୍ତୁ ଜୁହ୍ନା ହେଇଗଲେ ତାପରେ ସବୁ ନବୋଦୟ ବାଲେ ଏକା ସବୁ ଦେବେ ସେ ସ୍କୁଲ୍ ତରଫରୁ ବୋଲିକିରି। ତ ଏଇଟା ଆମେ ଏଛେନ୍ ପଲେଇ ଆସୁଛୁଁ ଫ୍ରେଣ୍ଡସ୍। ତ ରହେଲି। ଆଜି ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ କହିବେ ଫ୍ରେଣ୍ଡସ୍। ତ ରହେଲି, ବାଏ ବାଏ, ଜୟ ମା ମଙ୍ଗଳା।